ନୂଆ ନୂଆ ସମ୍ବଲପୁରୀ କମେଡ଼ି ଭିଡ଼ିଓ ଦେଖିବା ପାଇଁ ଆମର ୟୁଟ୍ୟୁବ୍ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ ଏବଂ ପାଖରେ ଥିବା ବେଲ୍ ଆଇକନ୍ ଉପରେ କ୍ଲିକ୍ କରନ୍ତୁ। ଯେତେବେଳେ ବି ଆମେ ନୂଆ ଭିଡ଼ିଓ ଅପଲୋଡ଼ କରିବୁ, ଆପଣଙ୍କ ପାଖକୁ ନୋଟିଫିକେସନ୍ ପହଞ୍ଚିଯିବ। କାଣା ବୋ? ଜୟ ଗୁରୁ ବାବାକେ ଝାଡ଼ା ଲାଗଲା ନା? ଗୁଡ଼ୁ କେନ୍ ଧରିଛ ବୋ? ଆଗେ ମୁଇଁ ଝାଡ଼ା ଯାଇସି ତାଲ୍ ବୋ। ଗୁଡ଼ୁ ଦିଅ ବୋ। ବାବା ବି ଟୋକା କାଣା ଖାସି ଯେ ଢୋର୍ ପେଟେ ଆବେ। ବାଃ, ଝାଡ଼ା ତ ଏକ ନମ୍ବର ଲାଗଲା ବୋ। ପେଟ୍ ଖାଲି ହେଇଗଲା ବୋ। ଯାଇସି ବୋ। ଓଏ ବାବୁ, ଖୁବ୍ ଟାଇମ୍ ହେଇଗଲା ନା, ବାବା ବି ନାଇଁ ଆସବାର, କାଁ କାଁଟା ଖାଇ ଦଉଛେ ଯେ। ବାବା, ତମରଟା ନିଥରି ଯାଉଛେ। ଚୁପ୍ କର ମୂର୍ଖ, ବାବା ଲୋକ୍ କେନ୍ତା କସନ୍ କେ? ଏ, ଗୁଡ଼ି ଧର, ଚଲା। ଚଲ ରେ, ଭାଷଣ ଢିଲ୍। ଜୟ ଗୁରୁ ବାବା କି ଜୟ! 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 ଗଛ ତଲେ ବସୁବୁ, ଇ ଗାଁର ଲୋକ୍ କେନ୍ କେନ୍ ହଉଛେ କି ନାଇଁ? କେନ୍ କେନ୍ କାଁ କାଣା ହେଇଛନ୍? ଗାଁର ସବୁ ରୁଗୀ ରୁଗା ମାନକେ ଜାତି ଧରି କରା। କେନ୍ ଝାଡ଼ା ହଉଛେ, ବାନ୍ତି ହଉଛେ, କାଣା ହଉଛେ, ସବୁ ଲୋକ୍ ମାନକେ ଧରି ଧରି ଆନ୍ ଯା। ହଁ। ଯା, ଜଲଦି ଜଲଦି କରା, ମୁଇଁ ଲୋକ୍ ବଇଛେଁ। ତୁଇ ବସ୍ ଇ ଲୋକ୍। ମକେ ତ ଗୋଡ଼ ହାତ ଦୁଖି ମରସି, କେତେ ଉସୁ ବୁଲୁ ଖାଲି ନେ। ବାବୁକେ ଯୁଁ ରେ ବଲେ ଗାଡ଼ି ତେ ତେଲ୍ ନାଇଁ ବଲସି। ବୁଢ଼ାକେ ଯୁଁ ବଲେ ମୁଇଁ ଗାଡ଼ି ନାଇଁ ମୁଡ଼ି ଜାନେ ବଲସି। ଏନ୍ତି ଗାଡ଼ି ମୋଡ଼ସି ଆର୍ ଯାସି ଆର୍ ମକେ ନାଇଁ ବୁଲସି। ମୁଇଁ ବାବା ଗୁଟେ ଆମ ଗାଁକେ ଆଇସେ ଫୁନୁଆ, ତାର୍ ନାଁ ଗଦୁ ବଲସେ ନେ। ଯେ ଯିବି, ଛନେକ୍ ଦେଖେଇ ଦୁକା ମାଙ୍ଗବି, ଓଷୋ କୁଟୁ ଖଣ୍ଡେ ମାଙ୍ଗବି। ଆ ଗାଁକେ ଆଲା ବିଚରାକେ ଗୁଟେ ଓଷୋ। ଗୁରୁ ବାବା ଗୁଟେ ଆଇସେ, ବଲାକେ ଆଇସେ। ଗୁରୁ ବାବାକେ ତମେ ବିଶ୍ୱାସ କରୁଛ? ତାର୍ ମାନେ ଦେଖ, ମୁଇଁ ଏନ୍ତା ଉଷୋ ଗୋଟେ ଦଉଛେ ତମକେ, ଜେଡୁ ମୁଡି ଉଷୋ, ପୁରା ତମର ଗୋଡ଼ ହାତ ପୁରା ସବୁ ଛାଣି ଯିବ। ହଁ, ଏଟା ତ ଖୁସ୍ ହେ। ତ କେନେ ଯିବାର ନାଇଁ ପଡ଼େ। ଆମର ମିଠିଆ ଗୁରୁ ବାବାକେ ବିଶ୍ୱାସ କରନ୍ତୁ। ମିଠିଆ ଗୁରୁ ବାବା ଯେତେବେଳେ ଓଁ ଛୁ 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 ମନ୍ତ୍ର, ଓଁ କୁକୁରା ଗୁଲୁ ପୁଟୁ ଛୁ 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 ଆଂ ଛୁ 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 ଛୁ। ଏ ବାବୁ, ମତ ଚଲା। ହଁ। ସେ ଓଷୋ 4 ନମ୍ବର ଗ୍ରାମର ଓଷୋ ଦେ ତ। ହଁ। କେନ ରଖିଛ ଯେ? ସେ ଓଷୋ ଦିଅ, 4 ନମ୍ବର ଗ୍ରାମର ଓଷୋ। ଓଁ ଛୁ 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 ଛୁ। କୁକୁରା ଗୁଁ ଆସ୍କୁଟୁ ବାସ୍କୁଟୁ କୁକୁରା ଗୁଁ ଲୁଟପୁଟୁ ଠିଆ ଗୁରୁ ବାବା କି ଜୟ ହୋ। ଠିଆ ଗୁରୁ ବାବା କି ଜୟ ହୋ। ହଁ, ବୁଢ଼ୀ ମା ନିଅନ୍ତୁ। ହଁ। ଇ ଓଷୋକେ ଗୁରେ ମୁଠେ କରି ରଖିଥିବ। ହଁ। ଆରୁ କାହାକେ ନାଇଁ ଦେଖାବ। ହଁ। ଆରୁ ରାତି ରାତି ସବୁଦିନ ପିଇବ ଏଟାକେ ଗୁଲି କରି ପାନି ନା ପୁରା ପିଇବ, ଠିଆଟେ ଗୁଲି କରି ପିଇବ। ପୁରା ଗୁଟା ଗୁଟା ଫୁଲିଯିବ ପୁରା। ଖରାପ ପେଟେ କି ନାଇଁ ଖରାପ ପେଟେ? ଖାଇକରି ପିଇବ। ବାବା। ହଁ, ଖାଇକରି ପିଇବ। ଆରୁ ପୁରା 2 ଦିନ ପରେ ଦେଖ ତାର ଉପାସ ଉଠି ପାରବ, ସବୁ କରି ପାରବ। ଚାଲ, ନାଇଁ କିଛି ପାର, ଚାଲ, ଠିଆ ଗୁରୁ ବାବା ବିଶ୍ୱାସ କର। ଠିକ୍ ଅଛେ ବାବା, ତମେ ବୁଢ଼ୀ ମା ଯାଅ ଆର୍ ଅଲଗା ଲୋକ। ପଇସା ପୁସି ଦେବି କି ଆନତି ନା ବାବା? ବାବା, ଯଦି ଭଲ୍ ଲାଗଲା ତମକେ, ପରେ ପଇସା ଦେବ। ଆଗେ ବାବାକେ ବିଶ୍ୱାସ କର। କାଲକେ ଠିଆ ହଗରୁ ବାବା ବୋଲୁଛେ ଯେ ଏଟା କେନ୍ତା ବିଶ୍ୱାସ କର? ଠିଆ ହଗରୁ ବାବାକେ ବିଶ୍ୱାସ କରନ୍ତୁ। ଓସୋ ମା, ଗାଧି। ଆତୁଟୁ, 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 ଠିଆ ହଗରୁ ବାବା, ଛୁ, ଛୁ। ସକାଲୁ ଭୋକେ ବି ଆଛେ। ହଁ, ଯାଅ। ତମେ ଆଜି ଭଲ୍ ହେଇଯିବ, ଯାଅ। ଗୋଡ଼ ହାତ ଦୁଖା। ହଁ। ଆଇଲା ବାବା। ହଁ, ଆଇଲା ବାବା, ଯାଅ। ଯାଉଛେ ନା ବାବା? ହଁ, ଚଲ। ବାବା, ଚଲା। ଆର୍ କେନ୍ ଅଛ କି ନାଇଁ ରେ? ଆର୍ କେନ୍ ଅଛ କି ନାଇଁ ରେ? ଅଛେ, ଅଛେ। ହଁ। ବାବା, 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 ଠିଆ ହଗରୁ ବାବା କି? ହଁ, ଆସ୍କୁଟୁ, ବାସ୍କୁଟୁ, କୁକୁରା ଲୁଟପୁଟୁ, ଯେନ୍ କୁକୁରା ଅଛେ, ସେ କୁକୁରା ଉକୁନ୍, କୁକୁରା ଢିକୁନ୍, କୁକୁରା ଚିକୁନ୍, କୁକୁରା ଚିକୁନ୍, ଆକୁଟୁ, ବାସ୍କୁଟୁ, କାକୁଟୁ, କାକୁଟି, ବାସ୍କୁଟୁ, ଉଠି ଯା, ବସିବ, କାଣା, ତମକେ କାଣା ଅସୁବିଧା ହେଲା? ବାବା, ମୋର୍ ହାତ୍ ତ ବେଶୀ ଖୁଜୁଛେ ବାବା। ବାବା, ସେଥିର୍ ଲାଗି ତୁଇ ଆଇଛୁ? ହଁ ବାବା। ସେଥିର୍ ଲାଗି? ହଁ। ଦେଖୁଁ ତୋର୍ ହାତ୍ ଦେଖୁଁ। କେନ୍ ହାତ୍ ଖୁଜୁଛେ? ଦୁଇଟା ହାତ୍ ଖୁଜୁଛେ ନେ ବାବା। ବାବୁ, ଆଜ୍ ହାତ୍ ଖୁଜାଲେ ଜାନିଛୁ ନି? ହଁ ବାବା। କେନ୍ତା ବଢ଼ିଆ କାମ୍ ହେସି। ଆଜ୍ ଯେନ୍ ଯେନ୍ ପଇସା ପତର୍, ଧନ ସମ୍ପତ୍ତି ସବୁ ମିଲବା ତୋକେ। ହଁ। ହାତ୍ ଖୁଜାଲେ ଭଲ୍ କାମ୍। ବାବାର ପାଖେ କାଁ କରି? ବାବା କିଛି ନି, ପଇସା ପତର୍ ମିଲବା। ଯା, ହଁ ବାବା। ଯା। ଏ ବାବା, ଏଇ ଗୋଡ଼ ମାନେ ଖୁଜୁଛେ ବାବା। କାଣା ତୋତେ ଗୋଡ଼ ଖୁଜୁଛେ? ହଁ ବାବା। ଗୋଡ଼ ଖୁଜୁଛେ, ଆର୍ ଭଲ୍ କାମ୍। ତୁଇ ଯେନ୍ ବାଟେ ଯିବେ ଶୁଭମୟ ହବା, ମଙ୍ଗଳମୟ ହବା। ତୁଇ ବାଟେ ବାଟେ ଯିବେ ନୌକରି ଚାକରି ସବୁ ମିଲବା। ତୋର୍ ଗୋଡ଼ ଖୁଜୁଛେ, ସେଥିର୍ ଲାଗି ତୁଇ ବାବା ପାଖକେ ଆଇଛୁ। ଯା, ଗୁରୁ ବାବା, ଯା। ଯା, ତୋର୍ କାମ୍ ଶୁଭ। ଠିକ୍ ଅଛେ ବାବା। ବାବା, ଆର୍ ପେଟ୍ ବି ଖୁଜୁଛେ ବାବା। ପେଟ୍ ଖୁଜୁଛେ? ହଁ। ପେଟ୍ ଖୁଜୁଛେ? ସେଥିର୍ ଲାଗି ବୋଇଲେ ତ ଆର୍ ଶୁଭ। ତୁଇ ଆଜ୍ ନିକେ ଭଲ୍ ଭଲ୍ ଖାନା, ସେଓ, ଅଙ୍ଗୁର, ନାନା ପ୍ରକାରର ଜିନିଷ୍ ମାନେ ଖାଇ ପାରବି। ହଁ। ଜାନି ଜାନିଛୁ ନି? ଠିଆ ଗୁରୁ ବାବାକେ ବିଶ୍ୱାସ କରିଥ। ହଁ। ହଁ, ଯା ତୁଇ, ଯା, ତୋର୍ କାମ୍ ଭଲ୍ ସବୁ। ହାତ୍ ଖୁଜୁଛେ, ପେଟ୍ ଖୁଜୁଛେ, ଗୋଡ଼ ଖୁଜୁଛେ, ସବୁ ଜିନିଷ୍ ତୋକେ ପୂର୍ଣ୍ଣ। ଭଗବାନ ତୋକେ ଭଲରେ ରଖିଛେ। ହଁ। ଠିକ୍ ଅଛେ ବାବା, ଯ, ଯ। ବାବା, ଆର୍ ଗୁଟେ କାମ୍ ବାବା। କାଁ କାମ୍ ବାବା? ସବୁ ଖୁଜୁଛେ ଯେ ବାବା। ମୂର୍ଖ! ତୁଇ ଜାନବାର୍ ନାଇଁ, ତୋକେ ଆଜ୍ ତୋକେ ଖୁଜୁରି ଦାତ୍ରି ହେଇଛେ, ତୁଇ ପଲା, ଆମକେ ବି ଖୁଜୁରି ଦାତ୍ରି ତୋରଟା ନ କବା, ତୁଇ ପଲା ବାଟେ ବାଟେ, ବାବା, ଦାତ୍ରି ହେଇଛେ, ତୁଇ ପଲା, ଚଲା ଏଟା, ତୁଇ ଆମକେ ନ କବା ତୋର ଖୁଜୁରି, ଯା, ଯା। କେନୁନ୍ କେନୁନ୍ ପଲେଇ ଆଇଛନ୍ ବୋ, ଥୁ। କାଇଁ ଯାଉଛୁ ବୋ? ବୋ, ଟିକେ ଯାଉଛେଁ, କେନ୍ ବାବା ଘର୍ ଯେ ଅଛେ ପରେ, କାଏ ବାବା ଯେ ମୁଇଁ ଟିକେ ନା ଜାନି, ଟିକେ ନାଁ ଟିକେ କହ ତ ବୋ। ହଗରୁ ବାବା ବୋ। ଓହୋ, ତ ଇନ୍ତେ କାଣା କାଣା ହଉଛେ ଯେ ମୁଇଁ ବି ଟିକେ ଯାଇଥିଲି ସେ ବାବା କେନ୍ତା କେନ୍ତା ହେବା ବୋଲି କରି ଯେ ଯାଉଥିଲି ବୋ। ବାବା ମନ୍ କେନ୍ତା କେନ୍ତା ବୋ, ଟିକେ କହ ତ ବାବା ମନକର୍ ବିଷୟରେ। ବାବା ପାଖକେ ମୁଇଁ ଯାଇଥିଲି ବୋ, ମୋର୍ ଦେହ ଖୁଜେଥିଲା, ସେ ବାବା ତ ମୋର୍ ଖେଦି ଦେଲେ ବୋ, ଠକି ଦେଲେ। ପଇସା ପତର୍ ସବୁ ନେଇ ଯାଇଛନ୍, ଲୋକ୍ ମନକେ ଠକି ଦଉଛନ୍ ବୋ। ହଁ, ତୁଇ ବି ବୋ ଏତେ ପଢ଼ା ଲେଖା ହେଇଛୁ ଆର୍ ତୁଇ ବି ସେ ବାବା ମନକର୍ ପାଖକେ ଯାଉଛୁ। ବାବା ମନ୍ କାଣା ଜାନଛନ୍ ବୋ? ସେ ମାନେ ତାକର୍ ସେ ଯୁଗେ ନେଇକେ କେନ୍ତା କେନ୍ତା କରୁଥିଲେ କାଣା କାଣା ଯେ ସେଟା ବି ତାକର୍ ଏବେ କିଛି ବି ନାଇଁ ନେ। ସେ ବାବା ମନ୍ ମରି ମୁରା ବି ସାରିଥିବେ ନେ। ଇ ବାବା ମନ୍ ତାକର୍ ଚେଲା ବନେଇ କରି ଠକି ଭଣି ଠକି ଭଣି ଖାଇ ଦଉଛନ୍। ସେ ଲୋକ୍ ସେତେ କିଛି ଜାଣବାର୍ ନାଇଁ ନେ। ହଁ। ତୁଇ ସେନେ ଯାଉଛୁ। ମୁଇଁ ଭାବୁଥିଲି ଯେ ନେଇକେ ଯେ କେନ୍ତା କେନ୍ତା କରୁଛନ୍ ବୋଲିକି ମୁଇଁ ଆଗେ ଚେକ୍ କରବି ଭାବୁଥିଲି। ହଁ, ହଁ। ତ ମୁଇଁ ଏଛନ୍ ତୁଇ ଯଦି ତତେ ଭେଟଲି ନା, ହଁ। ତୁଇ ଯଦି କହୁଛୁ ବୋଇଲେ ମୁଇଁ ଆର୍ କାଣା ଯିମି ତାର୍, ନାଇଁ ଚାହେ ନା। ଟିକେ ହେତିକେ ତୋର୍ ବିଷୟରେ ଟିକେ ମୁଇଁ ଶୁଣସି ବୋଲୁଥିଲି। ଯେ ତୁଇ ବୋଲଛୁ ଯେ ଏନ୍ତା ସେନ୍ତା ବୋଲଛୁ। ସତ୍ କଥା, ହେଁ, ସେମାନଙ୍କର୍ ପାଖେ ଗଲେ କାଣା ମିଲବା? କାଣା ମିଲବା? କିଛି ନାଇଁ ମିଲେ। ସେ ଲୋକ୍ କାଣା ଜାନିଛନ୍? ହଁ, କିଛି ନାଇଁ ଜାନବା। ଖାବାର୍ ଲାଗି ମିଲଲେ ଆମେ କମେଇ ଦେଲେ ଆମେ ଖାଇମୁ, ଘରେ ଶୁଇଥିଲେ ଖାଇବୁ କେ, ସେ ବୋଲବା ଯେ, ହଁ, ତତେ ଆଜି ସେଟା ମିଲିଯିବା, ସେଟା ମିଲିଯିବା। କେବେ କେବକେ ମିଲବା କେନ୍ ଜାନିଛେ ବୋ, ହେଁ? ହେଟା ତୋର୍ ପ୍ରୋବ୍ଲେମ୍ ଆକ୍ଚୁଆଲି କାଣା ହେଲା ଯେ ତୁଇ ବାବାର ପାଖକେ ଯାଇଥିଲୁ, ମତେ ଟିକେ କହ ତ। ମୋର୍ ପ୍ରୋବ୍ଲେମ୍ ଟିକେ ଖୁଜୋ ଥିଲା ବୋ, ସେଥିପାଇଁ ଯାଇଥିଲି ବାବାର ପାଖକେ। ଖୁଜୋ ଥିଲା ଯେ ତୁଇ ଯାଇଛୁ ବୋ? ହଏ ବୋ। ଆବେ ବାବା କାଣା ଜାନିଛେ ଯେ ତୋକେ ଖୁଜୋ ଥିଲେ ସେ ଚେକ୍ କରବାର୍ ତତେ ଦେବା? ବାବା ମେଡିସିନ ପତର୍ ଦେଲେ ଟିକେ ଛାଡ଼ସି ବୋଇଲା କେ ଯାଇଥିଲି ବୋ। ଏ ବୋ, ଆଜକାଲ ସେ ମେଡିସିନ ପତର୍ କିଛି କାମ ନାଇଁ ଦେବା ନା। ତୁଇ ହସ୍ପିଟାଲ କେ ଯାଇଥିତୁ, ହସ୍ପିଟାଲ ରେ ଡକ୍ଟର ଚେକ୍ ଚୁକା କରିଥିତା। ହେଁ, ଡକ୍ଟର କାଁ କାଜେ ଅଛେ ବୋ, ହେଁ? ଆଗର୍ ସେ ଦୁନିଆ ମୋର୍ କଥା ଛାଡ଼ି ଦେ ବୋ। ଡକ୍ଟର ହସ୍ପିଟାଲ କେ ଯା, ଆରାମ ସେ ଚେକଅପ୍ ଫେକଅପ୍ ହଉ, ପଇସା ପତର୍ ଟିକେ ସରୁ ନାଇଁ ଯେ, କାଣା ଅସୁବିଧା ଅଛେ? ପଇସା ନାଇଁ ସରଲେ କାଣା ହଉଛେ କି? ଯିବୁ, ଟିକେ ଚେକ୍ ଫେକ୍ ହବୁ। ଆର୍ ଆଜକାଲ ଜାଣବୁ ବି ଡକ୍ଟର ମନ୍ ବି ଠକି ଠୁକା ଖାଉଛନ୍। ଟିକେ ଭଲ୍ ସେ ଡକ୍ଟର ମନ୍ ବି ଦେଖା ଦେଖି କରବୁ। ଯିବୁ, ଆରାମ ସେ ଇନ୍ଦେ ଚେକ୍ ଫେକ୍ ଭଲ୍ ସେ ହେବୁ। ସେ ମନେ ମଇଲମ ମୁଇଲମ କିଛି ଦେଲେ ସିନା ତୁଇ ଗାଗରା ଗାଗରା ଲଗେଇ ହେଲେ ଛାଡ଼ବା। ଇ ବାବା ମନ୍ କାଣା ଜାନିଛ, ସେମାନେ କହିଦେବେ, ହଁ, ଅବଶ୍ୟ, ଭଲ୍ ହେବା। ଭଲ୍ ହେବା। କହିଦେଲେ ତୁଇ ଯାଇକି, ହଁ, ହେବା, ଯା ହୋ, ବୋଲବୁ, ଜୋର କରି ଜଗିଥିବୁ, କେତେ ନାଇଁ ପାରେ। ନାଇଁ ପାରେ। ଏନ୍ତା କାମ ନାଇଁ କରବ। ନାଇଁ କରମା ବୋ। ଓଏ। ମେଡିକାଲ ଯିମା, ଚାଲ୍। ଚାଲ। କିଛି କାମ ନାଇଁ। ହଁ। ତୁଇ ଚାଲ୍, ମୁଇଁ ଭଲ୍ ହସ୍ପିଟାଲ ଗୋଟେ ଦେଖିଛେ, ସେ ହସ୍ପିଟାଲରେ ତୋକେ ଚେକ୍ କରମା, ଜାଣା ଖୁଜୁରି ଦାଦରି ଯେତେ କିଛି ନିକେ ପୁରା ଛାଡ଼ି ଯିବେ। ଚାଲ୍ ଯିମା, ଚାଲ୍ ଯିମା, ଯିମା। ନା, ନା, ବାବା ମନ୍।